ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ପ୍ରଶ୍ନ ମିଡ଼ିଆ ପଚରାବାର କଥା, କିନ୍ତୁ ସେସବୁ ପ୍ରଶ୍ନ ମୁଖ୍ୟଧାରାର ମିଡ଼ିଆ ନି ପଚରାଏ। ଆଉ ଘଟଣା ତ ଘଟସି ଅନେକ, କିନ୍ତୁ ସେ ଘଟଣା ଆପଣଙ୍କର ନେକେ ପହୁଞ୍ଚେନି। ସେ ସବୁ ଘଟଣା ମୁଇଁ ଆପଣଙ୍କର ଲାଗି ନେଇକିରି ଆଏସି, ଆଉ ସେ ସବୁ ପ୍ରଶ୍ନ ମୁଇଁ ଆପଣଙ୍କର ଲାଗି ପଚରେଇ କାଜେ ଆଏସି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଆଜ୍ ଆମେ ସେ ଯୁଗିଯୁଗେନ୍ ଡ୍ୟାମ୍ ବିଷୟରେ କଥା ହେମା। ତାର ଆଘରର ଏପିସୋଡ ଆପଣମାନେ ଦେଖିଥିଲେ, ପସନ୍ଦ କରିଥିଲେ। ଆଜ୍ ଇଟା ତାର ଦ୍ୱିତୀୟ ଏପିସୋଡ, ଆଉ ନିଶ୍ଚିତ ଭାବରେ ଇଟା ପସନ୍ଦ କରବେ କହିକିରି ମୋର ଆଶା ଅଛି। ଦର୍ଶକ ବନ୍ଧୁ, ମୁଇଁ ଷ୍ଟାର୍ଟିଂ ତ କହିଦେବାର ଲାଗି ଚାହୁଁଛେଁ ଯେ ଇ ଯେନ୍ ଯୁଗିଯୁଗେନ୍ ଡ୍ୟାମ୍ର ପ୍ରକଳ୍ପ ଯେନ୍ ଅଛେ, ଯେନ୍ ଲୋକ୍ ବିରୋଧ କରୁଛନ୍, ନିଶ୍ଚିତ ଭାବରେ ଗଣତାନ୍ତ୍ରିକ ହିସାବରେ ଯେନ୍ସି ବି ବିରୋଧ ହଉଛେ, ଆମେ ଲୋକମାନଙ୍କର ସାଙ୍ଗେ ନିଶ୍ଚିତ ଭାବରେ ଜଡ଼ିତ ଅଛୁ, ଆଉ ମୁଇଁ ବି ଜଡ଼ିତ ଅଛେଁ, ତାଙ୍କର ବିରୋଧକେ ବି ସମର୍ଥନ କରୁଛେଁ। କାଏଁ ଯେ କି ବିସ୍ଥାପନ ଆଉ ବିସ୍ଥାପିତ ଯେନ୍ ୱାର୍ଡ ଆପଣମାନେ ଶୁଣୁଛନ୍ ଆମର ସୁନ୍ଦରଗଡ଼େ, ଆଉ ନିଜର ଭିଟା ମାଏଟ୍ ଲାଗି ଲୋକ୍ ସୁନ୍ଦରଗଡ଼ ସାରା ଯେନ୍ ଆନ୍ଦୋଳନ କରୁଛନ୍, ଆପଣ ଇଟା ସେ ଲାଞ୍ଜିବେର୍ଣ୍ଣା ସାଇଡ୍ ହଉ କି ଆମର ଇଦି ଗୋପାଳପୁର ଖଣି ଅଞ୍ଚଳ ହଉ, ସବୁନେ ଆନ୍ଦୋଳନ ଚାଲୁଛେ, ଆପଣ ନିଶ୍ଚିତ ଭାବରେ ଦେଖୁଥିବେ। ଆଉ ବିସ୍ଥାପିତ ହେବାରଟା ଗୁଟେ ବହୁତ ବଡ଼ ଯନ୍ତ୍ରଣାଦାୟକ କଥା ଏ। ସେଥିର୍ ଲାଗି ଲୋକ୍ ତ ଆନ୍ଦୋଳନ କରବେ ହିଁ କରବେ, କିନ୍ତୁ ଯେନ୍ ପ୍ରଶ୍ନ ପଚରାବାର କଥା ଲୋକ୍ ବିରୋଧ କରଲା ବେଲେ, ସେ ପ୍ରଶ୍ନ ପଚରଉଛନ୍ କେଁ? ନିଶ୍ଚିତ ଭାବରେ ନି ପଚରାବା। ହେଥିର୍ ଲାଗି ମୁଇଁ ସେ ସବୁ ଆପଣକେ ବର୍ଣ୍ଣନା କରିକେ ଯେ ଆଇଛେଁ ଯେ ଆକ୍ଚୁଆଲିରେ ହଉଛେ କାଣା। ଦର୍ଶକ ବନ୍ଧୁ, ଗୁଟେ କଥା ମନେ ରଖୁନ୍ ଯେ ଆଜିର୍ ଡେଟ୍ ଥି ମୁଇଁ ଯେତେବେଲେ ଭିଡ଼ିଓ ରେକର୍ଡିଂ କରୁଛେଁ, ଯେନ୍ ଯୁଗିଯୁଗେନ୍ ଡ୍ୟାମ୍ ପ୍ରକଳ୍ପ ଯେନ୍ 90 ଦଶକ ଥି ଯେନ୍ ଆରମ୍ଭ ହେଇଥିଲା ତାର କଥା, ଯେନ୍ ଆମର ତଲସରା ଏରିଆ ଥି ହେବାର ଅଛେ, ସବଡେଗା ବ୍ଲକ ଥି ଯେନ୍ ହେବାର ଅଛେ, ସେଟା ଆପଣଙ୍କର ମନେ ଥିବା ଯେତେବେଲେ ଆମର ବିଧାୟକ, ତଲସରା ବିଧାୟକ ଗଜାଧର ମାଝୀ ଯେତେବେଲେ ଥିଲେ, ପୂର୍ବତନ ବିଧାୟକ, ସେ ସେତେବେଲେ ସେ ପ୍ରକଳ୍ପକେ ବିରୋଧ କରିଥିଲେ ଆଉ ଅଟକେଇଥିଲେ ବି। ଆମେ ତ ସେତେବେଲେ ସାଂସଦ ଥିଲୁ। ପରବର୍ତ୍ତୀ ପର୍ଯ୍ୟାୟ ଥି ସେଟା ଶୀତଳ ଭଣ୍ଡାର ଥି ରହିଗଲା, ଫାଇଲ ତଲେ ଦବିକିରି ରହିଗଲା ବିରୋଧ ହେଲା ବେଲେ। ଆଉ ଏଖେନ୍ ସେଟା ଫେର୍ ସେ ପ୍ରକଳ୍ପକେ ସରକାର ଯେତେବେଲେ ପରିବର୍ତ୍ତନ ହେଲା, ବିଜେପି ସରକାର ଆସଲା ବେଲେ ସେ ପ୍ରକଳ୍ପକେ କରି କାଜେ ଆଗଭର ହେଇଛେ। ଆଉ ଏଖେନ୍ ବିରୋଧ ଚାଲୁ ହେଇଯାଇଛେ ଫେର୍ ଯେ ଇ ପ୍ରକଳ୍ପଟା ନି ହଉ କହିକରି। ମୁଇଁ ମୋର୍ ପ୍ରଥମ ଭିଡ଼ିଓ ଯେନ୍ ତାର୍ ଉପରେ ବନେଇଥିଲି, ମୁଇଁ ନିଶ୍ଚିତ ଭାବରେ ବିରୋଧକେ ଯେନ୍ ମାନେ ନେତୃତ୍ୱ ନଉଛନ୍ ୟା ଦଉଛନ୍, ତାଙ୍କର୍ ଉପରେ ମୁଇଁ ପ୍ରଶ୍ନ ଉଠେଇଥିଲି, ଆଉ ଆଜ୍ ବି ଉଠଉଛେଁ। ମୁଇଁ କହୁଛେଁ, ବିରୋଧ କରବାରଟା ଭଲ୍ ଜିନିଷ୍ ଆଏ, ନିଜର୍ ଭିଟା ମାଏଟ୍ ଲାଗି କିଛି ଖରାପ୍ ଜିନିଷ୍ ନୁହେଁ। କିନ୍ତୁ ଯେନ୍ ପ୍ରଶ୍ନ ପଚରାବାର କଥା, ସେମାନେ ଯଦି ପ୍ରଶ୍ନ ପ୍ରଶାସନକେ ନି ପଚରାବେ, ପ୍ରଶ୍ନ ସରକାରକେ ନି ପଚରାବେ, ହେଲେ ନିଶ୍ଚିତ ଭାବରେ ତାଙ୍କର୍ ନେତୃତ୍ୱ ଉପରେ ପ୍ରଶ୍ନବାଚୀ ତ ସୃଷ୍ଟି ହେବା ହିଁ ହେବା ନା। ମୁଇଁ ଯେତେ ଦିନୁ ଇ ଆନ୍ଦୋଳନକେ ଦେଖୁଛେଁ, ଏଖେନ୍ ରିସେଣ୍ଟଲି ଯେନ୍ତା ଚାଲୁ ହେଇଛେ ଆନ୍ଦୋଳନ ସବୁ, ଆପଣ ଦେଖୁଥିବେ, ଗତକାଲି ସବଡେଗାରେ ମାନେ ପ୍ରତୀକ ହିସାବରେ ଦିନେ ଅନଶନ କରାହେଇକରି ଆନ୍ଦୋଳନ କରାହେଇଗଲା। ତାର୍ ଆଗରୁ ଜିଲ୍ଲାପାଳନେ ବି ଆସିଥିଲେ, ତାର୍ ଆଗରୁ ଇରିଗେସନ ଅଫିସକେ ବି ଘେରାଉ କରିଥିଲେ। କିନ୍ତୁ ମୁଇଁ ସେନେ ସେ ନେତାମାନଙ୍କର କଥା ଦେଖୁଛେଁ ଯେ ହେଥିର୍ ଲାଗି ଆନ୍ଦୋଳନ ଉପରେ ଟିକେ ଡାଉଟ୍ ଲାଗୁଛେ। କାଏଁଯେ କି ସମସ୍ତେ କହୁଛନ୍ ଯେ ଇରିଗେସନ ଅଫିସକେ ଘେରୁଛନ୍, କିଏ ଜିଲ୍ଲାପାଳକେ ଘେରୁଛନ୍। ବେଲେ ଗୁଟେ କଥା କହୁନ୍, କୌଣସି ଯଦି ଗୁଟେ ବଡ଼ ପ୍ରକଳ୍ପ, ଏନ୍ତା ଇ ଡ୍ୟାମ୍ ବାଗିର୍ ପ୍ରକଳ୍ପ, ଯୁଗିଯୁଗେନ୍ ଡ୍ୟାମ୍ ବାଗିର୍ ପ୍ରକଳ୍ପ, କୌଣସି ଜିଲ୍ଲାପାଳ କରିଦେବା କେଁ? କୌଣସି ଯନ୍ତ୍ରୀ ବା ଏସଇ, ଅଧୀକ୍ଷଣ ଯନ୍ତ୍ରୀ କରିଦେବା କେଁ? ଅସମ୍ଭବ କଥା ଏ। ପ୍ରକଳ୍ପଟା ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର କରସନ୍, କିନ୍ତୁ ଯେତେବେଲେ ବିରୋଧ ପ୍ରଦର୍ଶନ କରାଯାଉଛି, ଯେନ୍ତା କାଏଲ୍ ବିରୋଧ ପ୍ରଦର୍ଶନ କରାଗଲା ବେଲେ ମାନେ ନେତାମାନେ କହୁଥିଲେ ଯେ ଜିଲ୍ଲାପାଳର ଯେତେବେଲେ ଇନେ ପବ୍ଲିକ୍ ହିୟରିଂ ହେବା, ମେ ବି 24 ତାରିଖ, ସେତେବେଲେ ଆମେ ଘେରାଉ କର୍ମୁ କହିକିରି। ସେଦିନ ଯେନ୍ ଆପଣଙ୍କର ଇରିଗେସନ୍ ଅଫିସ୍ ଘେରାଉ ହେଲା, ସେନେ କହୁଛନ୍ ଯେ ଏସ୍ଇ ମହୋଦୟକେ ବଦଲା ଯାଉ କହିକିରି। ଏସ୍ଇ ମହୋଦୟ ଇନେ ବହୁତ ବରଷ ରହିଗଲେନ, ବଦଲା ଯାଉ, ଆଉ ସେ ହିଁ କରୁଛନ୍ ବାଗିର୍ ତାଙ୍କେ ଦୋଷ ଦିଆଗଲା। ଯେନ୍ ଇଭ୍ ଇନଭେଷ୍ଟିଗେସନ୍ ଡିପାର୍ଟମେଣ୍ଟର, ଇରିଗେସନ୍ର ଯେନ୍ ଡିପାର୍ଟମେଣ୍ଟ ଅଛେ, ଇଭ୍ ଇନଭେଷ୍ଟିଗେସନ୍ ଡିପାର୍ଟମେଣ୍ଟ, ସେ ତାର୍ ଯେନ୍ ଏସ୍ଇ ଅଛନ୍, ତାଙ୍କର ବଦଲି କରାଯାଉ। ବେଲେ ଆପଣ ଗୁଟେ କଥା କହୁନ୍, ଇ ପ୍ରକଳ୍ପକେ କାଣା ଜିଲ୍ଲାପାଳ ସୁନ୍ଦରଗଡ଼ କରୁଛନ୍ କେଁ? ଇ ପ୍ରକଳ୍ପକେ ଏସ୍ଇ ମହୋଦୟ କରୁଛନ୍ କେଁ? ଇରିଗେସନ୍ର, ଇଭ୍ ଇନଭେଷ୍ଟିଗେସନ୍ ଡିପାର୍ଟମେଣ୍ଟର ନି କରବାର୍, ରାଜ୍ୟ ସରକାର କରୁଛନ୍। କିନ୍ତୁ ରାଜ୍ୟ ସରକାରକେ ପଦେ କଥା ଆନ୍ଦୋଳନକାରୀ ନି କହେବାର୍ ଯେ ଇଟାକେ ବନ୍ଦ କର ରାଜ୍ୟ ସରକାର କହିକିରି କେହି କେତେବେଲେ ନି କରବାର୍। କହୁଛନ୍ ମୁଖ୍ୟମନ୍ତ୍ରୀ ସାଙ୍ଗେ କଥା ହେମୁ, ମନ୍ତ୍ରୀ ସାଙ୍ଗେ କଥା ହେମୁ, କିନ୍ତୁ କାଁ ଯେ ରାଜରାସ୍ତାରେ କେହି ନି କହେବାର୍ ଯେ ରାଜ୍ୟ ସରକାର ଇ ପ୍ରକଳ୍ପକେ ବାଦ ଦଉ କହିକିରି ୟା ସ୍ଥାନାନ୍ତରଣ କର କହିକିରି, ସେ କଥାଟା କେହି ନି କହେବାର୍। ତାର୍ନୁ ଆଉ ଗୁଟେ କଥା ଦର୍ଶକ ବନ୍ଧୁ, ଏଖେନ୍ ପଞ୍ଚାୟତ ନିର୍ବାଚନ ଆଉଛେ, କାହାକେ ଆପଣ ନିର୍ବାଚନ ଥି ଭୋଟ ଦେବେ ଚିନ୍ତା କରୁନ୍, କେନ୍ ପାର୍ଟିକେ ଭୋଟ ଦେବେ ଚିନ୍ତା କରୁନ୍। କାଁ ଯେ କି ନିର୍ବାଚନ ସମୟ ଥି ନେତାମାନେ ଆପଣଙ୍କର ପାଖେ ଆସିକିରି ଆପଣଙ୍କର ସାଙ୍ଗେ ଠିଆ ହେମୁ, ଆପଣଙ୍କର ଦୁଃଖ ସୁଖ ଥି କହେସନ୍। କିନ୍ତୁ ଯେତେବେଲେ ଏଖେନ୍ ଯୁଗୀ ଯୁଗେନ୍ ଡ୍ୟାମ୍ ବିରୋଧରେ ଯେନ୍ ଆନ୍ଦୋଳନ ଚାଲୁଛେ, ସେନେ ଆପଣଙ୍କର ନେତାମାନେ ଗଲେ କାହିଁ? ସ୍ଥାନୀୟ ଏମଏଲଏ ତଲସରାର ଗଲେ କାହିଁ? ଆନ୍ଦୋଳନ ସ୍ଥଳ ତେ ତ ଦେଖା ନି ଦେବା। ଆପଣଙ୍କର ଏମପି ମହୋଦୟ ଶ୍ରୀ ଜୁଏଲ ଓରାମ ଆଜ୍ଞା ଗଲେ କାଁଜେ? କାହିଁ ଗଲେ ଯେ ସେ ଆନ୍ଦୋଳନ ସ୍ଥଳ ଥି ଦେଖା ନି ଦେବାର? ନିଶ୍ଚିତ ଭାବରେ ସ୍ଥାନୀୟ ନେତାମାନେ ଦେଖା ଦେବାର କଥା। ଏମପି ମହୋଦୟ କ୍ୱେଶ୍ଚନ୍ କରବାର କଥା ପାର୍ଲାମେଣ୍ଟରେ ଯାଇକିରି ଯେ ଲୋକମାନେ ଇନେ ରାଜି ନିନ ପ୍ରକଳ୍ପ କରିକେ ଯେ ଆପଣ ତାକେ ବନ୍ଦ କରୁନ୍ କି ସ୍ଥାନାନ୍ତରଣ କରୁନ୍ କରିକି ପାର୍ଲାମେଣ୍ଟନେ ଆବାଜ ଉଠାବାର କଥା। ସେନ୍ତା ସ୍ଥାନୀୟ ବିଧାୟକ ବି ଆବାଜ ଉଠାବାର କଥା। ଆବାଜ ଉଠାବାର ତ ଦୂରର କଥା, ଏମପି ଆଉ ଏମଏଲଏ ସେମାନେ ଆନ୍ଦୋଳନ ସ୍ଥଳକେ ଥରେ ବି ଆଇଲେ ନ କେଁ? କାଁ ଯେ ଆନ୍ଦୋଳନକାରୀମାନେ ସେ ନେତାମାନକେ ନି ଡାକବାର କି ଡାକିଛନ୍ ସେମାନେ ନି ଆଏବାର? କାଁ ଯେ କି ନେତାମାନେ ତ ଇଲେକ୍ସନ ବେଲେ କସମ ଖାଏସନ୍ ଯେ ଆମେ ତୁମର ଦୁଃଖ ସୁଖ ଥି ଠିଆ ହେମୁ। ଏଖେନ୍ ଲୋକର ପ୍ରକଳ୍ପ ଲାଗି ଘର ଦୁଆର ଯିବା, ବୁଡ଼ି ଯିବା, ଚାଷ ଜମି ଯିବା, ଜୀବନ ଜୀବିକା ହରାବେ ବେଲେ ନେତାମାନେ ଆସିକିରି ସାଙ୍ଗେ ଠିଆ ହେବାର କଥା କି, କିନ୍ତୁ ଠିଆ ନି ହେବାର। ସେନେ ଆନ୍ଦୋଳନ ଥି କିଏ ସାମିଲ ଅଛନ୍? ଯିଏ ଏମଏଲଏ କ୍ୟାଣ୍ଡିଡେଟ୍ ହେଇଥିଲା, ଯାହାକେ ଭବିଷ୍ୟତ ଥି ଏମଏଲଏ କ୍ୟାଣ୍ଡିଡେଟ୍ ହିସାବରେ ଇଲେକ୍ସନ ଲଢ଼ବାର ଅଛେ, ସେମାନେ ଆସିକିରି ସେନେ ଆନ୍ଦୋଳନକେ ମାନେ ନେତୃତ୍ୱ ଦଉଛନ୍। କିନ୍ତୁ ଗୁଟେ କଥା କହୁଁ ଦର୍ଶକ ବନ୍ଧୁ, ଯେତ୍କି ବି ଆନ୍ଦୋଳନକାରୀ ଅଛନ୍, ନିଶ୍ଚିତ ଭାବରେ ଏଖେନ୍ ଆନ୍ଦୋଳନରେ ସାମିଲ ହେଇଛନ୍, ଆଉ ସେତାର ଭିତରୁ ଅନେକାଂଶ ସରକାରୀ ଚାକିରିଆ ଥିଲେ। ତାଙ୍କର କେଭେ ସେମାନେ ଜୀବନରେ ଆନ୍ଦୋଳନ ଆଗରୁ ମେ ବି ନି କରିଥିବେ, କିନ୍ତୁ ଏଖେନ୍ ରିଟାୟାର ହେଲା ବାଦ ସେମାନେ ଆନ୍ଦୋଳନରେ ସାମିଲ ହେଇଛନ୍। ବହୁତ ଭଲ୍ କଥା। କିନ୍ତୁ ସେମାନେ ତ ପଢ଼ା ଲିଖା ଲୋକ୍, ହାଇଲି କ୍ୱାଲିଫାଏଡ୍ ଲୋକ୍, ସେମାନେ କାଁଜେ ତାଙ୍କର ସ୍ଥାନୀୟ ଏମଏଲଏକେ ନି ଡାକବାର୍, କାଁଜେ ମାନେ ସେ ତାଙ୍କର ଏମପିକେ ନି ଡାକବାର୍? ହେଲେ ଇ ଆନ୍ଦୋଳନର ରାଜନୈତିକ ଅଭିସନ୍ଧିଟା କାଣା? ଇତାର ଉତ୍ତର ନିଶ୍ଚିତ ଭାବରେ ମିଡ଼ିଆ ପଚରାବାର କଥା ଯେ ଆନ୍ଦୋଳନକାରୀମାନେ ଆପଣମାନେ କାଁଜେ ଆପଣଙ୍କର ଏମଏଲଏକେ ନି ଡାକବାର୍ କହିକିରି, ୟା ଏମଏଲଏକେ ଯାଇକିରି କ୍ୱେଶ୍ଚନ୍ କରବାର କଥା ଯେ ସେ କାଁଜେ ସାମିଲ ନି ହେବା। ସେ ହିସାବରେ ଏମପି ମହୋଦୟକେ ବି କ୍ୱେଶ୍ଚନ୍ ହେବାର କଥା ମିଡ଼ିଆ ଆଡ଼ୁ ଯେ ସେ ଆନ୍ଦୋଳନ ଥି କାଁଜେ ସାମିଲ ନି ହେବାର। ସେ ଆକ୍ଚୁଆଲି ଯୁଗୀ ଯୁଗେନ୍ ଡ୍ୟାମ୍ ପ୍ରକଳ୍ପର ସପକ୍ଷରେ ଅଛନ୍, ସେ ତଲସରା ଏମଏଲଏ ଆଉ ଆମର ସୁନ୍ଦରଗଡ଼ର ଏମପି, କି ବିପକ୍ଷରେ ଅଛନ୍, ସେଟା ମିଡ଼ିଆ ସାମ୍ନାରେ କହେବାର କଥା। କିଛି ଦିନ ଆଗରୁ ସ୍ଥାନୀୟ ଏମଏଲଏ ସୋସିଆଲ ମିଡ଼ିଆରେ କହୁଛନ୍, କିନ୍ତୁ ମିଡ଼ିଆ ସାମ୍ନାରେ ନି କହେବା କି ପ୍ରକଳ୍ପର ବିରୋଧରେ ଆମେ ଅଛୁଁ କହିକିରି ଲୋକମାନଙ୍କର ସାମ୍ନା ଥି ଆସିକିରି ଠିଆ ହେଇକିରି ନି କହେବାର। ଆଉ ଯେନ୍ତା ମୁଇଁ କହେଲି ଯେ ଆଜିର୍ ଡେଟ୍ ଥି ଇଟା ରେକର୍ଡିଂ ହେଲା ବେଲେ ଯାହା ଜନା ପଡୁଛେ ଯେ 99% ସିଓର ହେ ଯୁଗିଯୁଗେନ୍ ଡ୍ୟାମ୍ ହେବା କହିକରି। କାରଣ ଆପଣମାନେ ଜାନୁଛନ୍ ଯେ କିରେଇ ଭେଡ଼ାଭାଲ ଅଞ୍ଚଳରେ ସୁନ୍ଦରଗଡ଼ର ଆପଣଙ୍କର କୁଇଲାନୁ କେମିକାଲ ପ୍ଲାଣ୍ଟ ହେବାର ଅଛେ, ଯେନ୍ କୁଇଲାନୁ କେମିକାଲ ଯେନ୍ ବନସି, ବିଭିନ୍ନ ଗ୍ୟାସ୍ ବନବା ଆଉ ଜିନିଷ୍ ବନବା, ସେ ପ୍ଲାଣ୍ଟ ହେବାର ଅଛେ। ଆଉ ସେ ପ୍ଲାଣ୍ଟ କେନ୍ କମ୍ପାନୀର ଆଏ ଆଉ ଭାରତ ବର୍ଷର ସେ କେତେ ବଡ଼ କମ୍ପାନୀ, ଆପଣମାନେ ଜାନିଛନ୍। ଆଉ ସେ ତାକେ ପାଏନ୍ ଦରକାର ବେଲେ ସେ କମ୍ପାନୀକେ ଅଟକାବାର ମାନେ ଦମ୍ ଅଛେ କେଁ ଆପଣଙ୍କର MLAର, ଦମ୍ ଅଛେ କେଁ ଆପଣଙ୍କର MPର? ନିଶ୍ଚିତ ଭାବରେ ଆପଣ ଜାନିଛନ୍ ଯେ ସେ କମ୍ପାନୀ ଯେନ୍ ଅଛେ, ସେ ତାକେ ଅଟକେଇ ନି ପାରନ୍। କାଏଁଯେ କି ସେ ଭାରତ ସରକାରର ମାନେ ନୀତି ନିର୍ଦ୍ଧାରଣ ବି କରୁଛେ। ହେଥିର୍ ଲାଗି ହୁଏତ ଆପଣଙ୍କର ସ୍ଥାନୀୟ MLA ଆଉ ସ୍ଥାନୀୟ MP ସେ ଆନ୍ଦୋଳନ ସ୍ଥଳକେ ନି ଆଏବାର୍। ଖାଲି ସୂତ୍ରନୁ ଜନା ପଡୁଛେ ଯେ ସେମାନେ ସାମିଲ ଅଛନ୍ କହିକରି। କିନ୍ତୁ ଆନ୍ଦୋଳନକାରୀମାନକେ ବି ପ୍ରଶ୍ନ ଆଏ, କାଁଯେ MP, MLAକେ ନି ଡାକବାର୍? ଆଉ ସେ ନେତାମାନକେ ବି, MP, MLAକେ ବି ପ୍ରଶ୍ନ ଆଏ, ଜୁଏଲ ଓରାମ ଆଜ୍ଞା ଆଉ ଭବାନୀ ଭୋଇ ଆଜ୍ଞାକେ, ଯେ ସେମାନେ କାଁଯେ ସେ ଆନ୍ଦୋଳନ ସ୍ଥଳକେ ନି ଆଏବାର୍ କି ଆନ୍ଦୋଳନକାରୀମାନଙ୍କର ସାଙ୍ଗେ ଦେଖା ନି ଦେବାର୍ କହିକରି। ଅନେକ ଲୋକ୍ ମାନେ ଚମଚା ଟାଇପର ଲୋକ୍ କହିଦେବେ ଯେ ଭବାନୀ ଭୋଇ ଉପବାଚସ୍ପତି ଅଛନ୍, ସେ କେନ୍ତା ଆସବେ, ସାମ୍ବିଧାନିକ ପୋଷ୍ଟ ଥି ଅଛନ୍ କହିକରି। ସାମ୍ବିଧାନିକ ପୋଷ୍ଟ ଥି ଥାଇକରି ତ ଭବାନୀ ଭୋଇ ବିଭିନ୍ନ ଜାଗାରେ ଫଟୋ ଆଏସି ଯେ ସେ ତାଙ୍କର ଦଳୀୟ କାର୍ଯ୍ୟକ୍ରମର ବି ଦେଖା ଦେସନ୍, ବୋଇଲେ ଆନ୍ଦୋଳନକାରୀମାନଙ୍କର ସାଙ୍ଗେ ଦେଖା ଦେବାର ଥି କିଛି ଅସୁବିଧା ଅଛେ କେଁ? ଆଉ ସର୍ବୋପରି ଜନତା ହେବାର କଥା, ସ୍ଥାନୀୟ ଭୋଟର ହେବାର କଥା, ତାଙ୍କର ସାଙ୍ଗେ MLA, MP ମାନେ ଠିଆ ହେବାର କଥା ତାଙ୍କର ସୁଖ ଦୁଃଖରେ। କିନ୍ତୁ ସେମାନେ କାଁଯେ ଠିଆ ନି ହେବାର? ଆଉ ଯେହେତୁ ଆନ୍ଦୋଳନକାରୀମାନେ ପ୍ରଶ୍ନ ହିଁ ନି କରବାର, ନା ସରକାରକେ ପ୍ରଶ୍ନ କରୁଛନ୍, ନା ନେତାମାନକେ ପ୍ରଶ୍ନ କରୁଛନ୍। ସେମାନେ ଦାୟୀ କରୁଛନ୍ କାହାକେ? ଆପଣଙ୍କର ଜିଲ୍ଲାପାଳକେ। ସେମାନେ ଦାୟୀ କରୁଛନ୍ କାହାକେ? ଆପଣଙ୍କର ସେ SC ମହୋଦୟକେ, ଅଧୀକ୍ଷଣ ଯନ୍ତ୍ରୀ ମହୋଦୟକେ। ବେଲେ ନିଜେ ନିଜକେ ଭକୁଆ ବନଉଛନ୍ ଆନ୍ଦୋଳନକାରୀମାନେ, ୟା ଯେନ୍ ଆନ୍ଦୋଳନ ଥି ସାମିଲ ଅଛନ୍ ବିଭିନ୍ନ ଲୋକ୍, ତାଙ୍କେ ଭକୁଆ ବନଉଛନ୍ କି ମିଡିଆକେ ଭକୁଆ ବନଉଛନ୍ ଯେ ମାନେ ସେ ପ୍ରକଳ୍ପକେ ବିରୋଧ କରୁଛନ୍ କହିକିରି। ଯଦି ପ୍ରକଳ୍ପକେ ବିରୋଧ କରୁଛ, ହେଲେ ନିଶ୍ଚିତ ଭାବରେ MP, MLAକେ ଡାକ। ଆଉ ନିଶ୍ଚିତ ଭାବରେ ରାଜ୍ୟ ସରକାରକେ ବି କହ, ଆଉ ଇ ଜିଲ୍ଲାପାଳକେ ଘେରାଉ କରମୁ, ଆଉ ଇ SCକେ ଘେରାଉ କରମୁ କହିଲେ ପ୍ରକଳ୍ପ ବନ୍ଦ ହେବା କାଁ? ପ୍ରକଳ୍ପଟା କିଏ କରୁଛେ? ରାଜ୍ୟ ସରକାର। ହେଲେ ପ୍ରକଳ୍ପ ବନ୍ଦ କରବାର ପାୱାର କାହାର ନେ ଅଛେ? ରାଜ୍ୟ ସରକାର ନେ। ଠିକ୍ ହେ, ଆପଣଙ୍କର ଯାହା ଅଭିଯୋଗ ସେମାନେ ପହଞ୍ଚେଇ ପାରବେ ଖାଲି ସରକାର ନେ, ଯେ ନେ ଲୋକ୍ ମନା କରୁଛନ୍ କହିକିରି। ଆଉ ସରକାର ଅର୍ଡର ଦେଲା ଯଦି ଇଟା ଇମ୍ପ୍ଲିମେଣ୍ଟ କର କହିକିରି, ଜିଲ୍ଲାପାଳ ତ ଇମ୍ପ୍ଲିମେଣ୍ଟ କରବେ, ତାଙ୍କର କାମ ହେ। SC ମହୋଦୟ ଇମ୍ପ୍ଲିମେଣ୍ଟ କରବେ ପ୍ରୋଜେକ୍ଟକେ, ତାଙ୍କର କାମ ହେ। କିନ୍ତୁ ପାୱାର ଅଛେ ଆପଣଙ୍କର MLA ନେ, ପାୱାର ଅଛେ ବିଧାନସଭାରେ କଥା ଉଠାବାର ପାୱାର ଅଛେ ଆପଣଙ୍କର MPର, ପାର୍ଲାମେଣ୍ଟରେ ପାୱାର ପ୍ରୟୋଗ କରବାର ଆଉ କ୍ୱେଶ୍ଚନ୍ କରିକିରି ପ୍ରକଳ୍ପକେ ବନ୍ଦ କରବାର। କିନ୍ତୁ କଥା ହେଲା ଯେ ସେମାନେ ଇ ପ୍ରକାର ପଦକ୍ଷେପ ନେବେ କାଏଁ? ସେ କମ୍ପାନୀକେ ବିରୋଧ କରିକିରି ଲୋକମାନଙ୍କର ସାଙ୍ଗେ ଠିଆ ହେବେ କାଏଁ, ମାନେ ଇ ଆନ୍ଦୋଳନକେ ସପୋର୍ଟ କରିକେ? ଦର୍ଶକ ବନ୍ଧୁ, ଦେଖିକେ ଯେ ବାକି ରହବା ଯେ କାଣା ହଉଛେ ଆଗାମୀ ଦିନ ଥି। ମୁଇଁ ଯେନ୍ତା କହେଲି, ଆଜିର ଦିନ ଥି ମାନେ ଇଟା 99% ସିଓର ଆଏ, ଯୁଗିଯୁଗେନ୍ ଡ୍ୟାମ୍ ହେବା। ବାକି ଆନ୍ଦୋଳନ ଯଦି କରୁଛନ୍ ବେଲେ ଭଲସେ ଆନ୍ଦୋଳନ କରୁନ୍, ଆଉ ଲୋକ୍ ଦେଖାଣିଆ ଆନ୍ଦୋଳନ କରି କରି କିଛି ଫାଇଦା ନିନ। ଆପଣଙ୍କର MPକେ ଡାକୁନ୍, ଆପଣଙ୍କର MLAକେ ଡାକୁନ୍, ହେଲେ ଯାଇକିରି କିଛି ହେବା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଏଟାକେ ଲାଇକ୍ କରୁନ୍, ସେୟାର କରୁନ୍। ଯଦି ଭିଡ଼ିଓ ଖରାପ ଲାଗୁଛେ, ସେଥିର୍ ଲାଗି ମୁଇଁ ଦୁଃଖିତ ଆଏଁ। ଯଦି କାହାକେ ଭଲ୍ ନି ଲାଗଲା ଭିଡ଼ିଓ, ମତେ କ୍ଷମା କରିଦେବେ, ଯଦି କାହାକେ ବାଧି ଯିବା ମୋର୍ କଥା। ଆଉ ଯଦି ସପୋର୍ଟ କରୁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍, ମୋର୍ ଫେସବୁକ୍ ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଚାହୁଁଛନ୍ ଇ ପ୍ରକାର ଚ୍ୟାନେଲ୍ ଆପଣଙ୍କର ଲାଗି ଇ ପ୍ରକାର ଖବର ନେଇକରି ଆଏବା କହିକରି, ହେଲେ ନିଶ୍ଚିତ ଭାବରେ ଇ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ ନୁ।